ଦୁଇ ଫ୍ରେଣ୍ଡର କେତେ ଗେଲ ରେ? ତ ବିବେକ ତ ପୁରା ଶୁଇ ପଡଲେନ। ପିନ୍ଧ। Happy anniversary. ମୋର ବର୍ଥଡେରେ ଆଇବୁ। ତାନି, happy birthday. Thank you. ତ ତାନି ଆମର ମର୍ଣ୍ଣିଂରେ ପହଞ୍ଚି ଯାଇଛେ ସମଲେଇ ମା ଦର୍ଶନ କରିକି ନା, ମନ୍ଦିର ଯାଇଥିଲ ନା? ହେଁ? ତ ଡ୍ରେସ୍ ମସ୍ତ ଲାଗୁଛେ ରେ। ଏଟା ମମ୍ମି ମୋର ବର୍ଥଡେ ଗିଫ୍ଟ ଦେଇଛେ। ୱାଓ, ମସ୍ତ ଅଛି। ତୋର ଫ୍ରେଣ୍ଡକେ ଉଠା, ଉଠା, ଉଠା। ଏ ଲିପି, ଏ ଦେଖ ସରପ୍ରାଇଜ ତୋର ଲାଗି, ଦେଖ ମର୍ଣ୍ଣିଂରୁ। ହ୍ୟାପି ବର୍ଥଡେ କହିଦେ। ଇବା, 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 ଇବା। ଚୁମାଟେ ଦେ ଦେ। ଦୁଇ ଫ୍ରେଣ୍ଡର କେତେ ଗେଲ ରେ? ହଁ, ହଁ। ମୋର୍ ଆଉ ଗୁଟେ ଝିଆରୀ ତାନି, ଯିଏ କି ଆମର୍ ଲିପିର ବେଷ୍ଟ ଫ୍ରେଣ୍ଡ ଏ, ତାର୍ କ୍ଲାସମେଟ୍ ଏ, ତ ତାର୍ ହଉଛେ ବର୍ଥଡେ, ତ ୱିଶ୍ you happy birthday ତାନି। ତ ଚାରି ମାଇ ପିଲା ଆଇଥିଲେ ଆଜି ସନ୍ଧ୍ୟାରେ ବର୍ଥଡେ ପାର୍ଟି ଅଛେ ବୋଲି ନିଓତା ଦେବାର୍ ଲାଗି। ଆଉ ତାପରେ ଆଜି ହଉଛେ ମୋର୍ ବଡ଼ ନନ୍ଦ ଘର ଆନିଭର୍ସରୀ, ତ wish you both happy anniversary. ଆଉ ଆଜି ହଉଛେ ମାଇର ବର୍ଥଡେ, ତ ହ୍ୟାପି ବର୍ଥଡେ ମାଇ। ଆଉ ଆଜି ଆମର୍ ଘରେ ଗୁଟେ ସ୍ପେଶାଲ ଦିନ ଏ, ତାମାନେ ଆଜି ଆମର୍ ସାଇ ବାବାଙ୍କର 7 ନମ୍ବର ଗୁରୁବାରର ବ୍ରତ, ଯେନ୍ଟା କି ମମ୍ କରୁଛନ୍। ତ ମମ୍ ପୂଜାର ସଜବାଜ କରିକିନା ପହେଲା ଘରଟା ପୂଜା କରିଦଉଛନ୍, ଫେର୍ ସାଇ ବାବାଙ୍କେ ସ୍ଥାପନ କରିକିନା ତାଙ୍କର୍ ପୂଜା କରବେ। ତ ଆଜି ମାନେ ଆମର୍ ଫ୍ୟାମିଲିରେ ଗୁଟେ ବହୁତ ବଢ଼ିଆ ଦିନଟିଏ, ପୁରା ସେଲିବ୍ରେସନର ଦିନ ଏ। ଆଉ ଇଆଡ଼େ ପୂଜାର ଅପୋଜିଟରେ ବିବେକ ଆଉ ଲିପି ମସ୍ତି କରୁଥିଲେ, ତ ତାଙ୍କର ଭଏସ୍ ଟିକେ ଟିକେ ଶୁଭୁଥିଲା, ତ ମୁଇଁ ଏଇଟା ମ୍ୟୁଟ୍ କରିଦେଇଛେଁ। ଆଉ ବହୁତ ବଢ଼ିଆ ଲାଗୁଛେ। ଖାଲି ବାବୁ ନାଇନ ଯେ ଟିକେ ମିସ୍ କରୁଛୁ ଆମେ, ଅଫସୋସ ଲାଗୁଛେ। ଜୁହାର, ଜୟ ଗୁରୁ। ମୁଇଁ କୀର୍ତ୍ତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବାରେ ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ବ୍ଲଗଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ମର୍ଣ୍ଣିଂର 9:35। ଆଜି ହେଇଗଲାନ ଗୁରୁବାର, ତ ଆଜି ଆମର୍ ସାଇ ବାବାଙ୍କର ହଉଛେ 7 ନମ୍ବର ଗୁରୁବାର। ଘଣ୍ଟିର ଆୱାଜ ଶୁଣିକିନା ଆପଣମାନେ ଜାଣିପାରୁଥିବେ, ମମ୍ ଏବେ ପୂଜା କରୁଛନ୍। ତ ସବୁ ଭୋଗ ଭୁଗା ସବୁ ଜିନିଷ ରେଡି କରିକିନା ପୂଜା ତାକର ଷ୍ଟାର୍ଟ କରିଦେଲେନ। ଆଉ ବାବୁର ଯିବାର ହେଇଗଲାନ 2 ଦିନ, ଘର ପୁରା ଛିନା ଛିନା ଲାଗୁଛେ। ତ ମୁଇଁ 2 ଦିନରେ କେତେ ବ୍ଲଗ୍ ହିଁ ନାଇଁ ବନେଇ। ଆଉ ଏବେ ତ ନାଇଁ ଉଠିଥିବା, ହେଥିରେ ତାକେ କଲ୍ ବି ନାଇଁ ହେଇ କରେନ। ଆଉ ବାକି ତଲକେ ଗଲେ କାଣା କାଣା କରବାର ଅଛି, ଭୋଗ ମାନେ ସବୁ ବନାବାର। ଚାଲୁନ୍ ପହେଲା ଲିପି ଆଉ ବିବେକ କାଣା କାଣା କରୁଛନ୍ ଦେଖମା। ଉଠଲା ବେଲୁ ତାଙ୍କର ମସ୍ତି ଚାଲିଛେ ପୁରା, ଫୁଲ ମସ୍ତି, ଫୁଲ ମସ୍ତି। ଗୁଡ୍ ମର୍ଣ୍ଣିଂ ବିବେକ, ଗୁଡ୍ ମର୍ଣ୍ଣିଂ। ତ ବିବେକ ତ ପୁରା ଶୁଇ ପଡଲେନ। ଏ ଆଜି କାହାର ବର୍ଥଡେ? ଆମ ଲିପିର ଫ୍ରେଣ୍ଡର ଆଜି ବର୍ଥଡେ, ତାନି। ତ ଆଜି ମର୍ଣ୍ଣିଂରୁ ତାନି ଆସିଥିଲା, ତ ତାନିକେ ୱିଶ୍ you happy birthday Tani, God bless you. ଛୁଆମାନଙ୍କର ଚାଲିଛେ ଇଆଡ଼େ ମସ୍ତି, ଆଉ ଇଆଡ଼େ ମମ୍ ପୂଜା କରୁଛନ୍। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 11, ଆଉ ମମ୍ ଘରର ପୂଜା ସାରିଲେନ। ଦେଖୁନ୍, ସାଇ ବାବା ଆମର ବସିଗଲେନ ତାଙ୍କର ଜାଗାରେ। ଆଉ ଯାହା ହେଲେ ବି ସାଇ ବାବାଙ୍କର ପୂଜା ହେଲେ ଘରଟା ପୁରା ଶାନ୍ତି ଲାଗ୍ସି। ତ ଏଇଟା ମୁଇଁ ଦର୍ଶନ କରି ଯାଇଥିଲି, ମମ୍ ମନ୍ଦିରନୁ ବି ଆଇଲେନ, ଆଉ ପୂଜାର ବି ଯାହା ଯାହା ରାନ୍ଧବାର କଥା ସବୁ ରନ୍ଧା ସରିଗଲାନ। ତ ଜୟ ସାଇରାମ। ଆଉ ଚାଲୁନ୍ ଲିପିକେ ଦେଖମା। ଆମର୍ ଲିପି ବିଚରି ପାଠ ପଢୁଛେ। ଇବା ଲିପି, ଏତେ ଭିତରେ? ଓଏ, କାଁ ଏକ୍ଜାମ ଅଛେ? ମ୍ୟାଥ୍ ଅଛେ? Okay, all the best. Mom ସାଇ ବାବାଙ୍କେ ଭୋଗ ଲଗେଇ ସାରଲା ପରେ ଖାଇ ସାରଲେନ, ତାପରେ ମୁଇଁ, ବିବେକ ଆଉ ବୀଣା ଖାଉଛୁଁ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଆଉ ସନ୍ଧ୍ୟାର ଟାଇମ୍ ହେଇଗଲାନ ପୁରା 7:30। ତ ମୁଇଁ ରେଡି ହେଇଗଲିନ ବର୍ଥଡେ ପାର୍ଟି ଯିବାର ଲାଗି ଆମର୍ ତାନିର। ତ ଚାଲୁନ୍ ଆପଣମାନେ ବି, ଆଉ ଲିପି ରେଡି ହେଲାନ କି ନାଇଁ, ଚାଲୁନ୍ ଦେଖମା। ଲିପି, ବାଏ। ଫ୍ରେଣ୍ଡସ୍, ଆମେ ସମସ୍ତେ ପହଞ୍ଚି ଗଲୁନ ତାନି ଘରକେ। ତ ପହଞ୍ଚିଲା ବେଲକେ ପ୍ରିପାରେସନ୍ ଷ୍ଟାର୍ଟ ହେଇଯାଇଥିଲାନ। ଚନା ତରକାରୀ ହେଇଥିଲାନ, ଖିରି, ଏଇଟା ସବୁ ହେଇଥିଲାନ। ବୀଣା ମାଉସୀ ଆଗନୁ ଯାଇଥିଲେ, ସାନ ମାଇ ଜ୍ୟୋତି ପୁରୀ ବେଲୁଥିଲେ ଆଉ ବଡ଼ ମାଇ ପୁରୀ ଛାନୁଥିଲେ। ଆଉ ସମସ୍ତେ ମିଶିଗୁଲିକିନା କଲେ ଭଲ୍ ଲାଗ୍ସି। ତ ଦେଖୁନ୍, କେତେ ମସ୍ତ ଫୁଲକା ଫୁଲକା ପୁରୀ। ଆଉ ତାପରେ ଦେଖୁନ୍ ତାନିର କେକ୍, ମସ୍ତ ପୁରା ବଡ଼ଟେ ପୁରା ଫ୍ଲାୱାର ଡିଜାଇନର, ବହୁତ ହି ବଢ଼ିଆ କ୍ୟୁଟ୍ ଦିଶୁଥିଲା। Happy birthday, dear Tani. Happy birthday to you. Happy birthday to you. Hey, happy birthday to you. Happy birthday, dear Tani. Happy birthday, dear Tani baby. Tani. First ଦାଦା। Best friend Lipi. ଟିକେ ବାକି ଦେ, ଟିକେ ବାକି। Thank you so much, guys. ଦାଦାକେ, ସୁମିତ ଦାଦା। ଏ ଯମୁନା, ଆସ। ହେଲା, ଯା, ବଡ଼ ବଡ଼ ଖୁଆବୁ ଯା। ଇଆଡ଼େ ଦେଖ ରେ, ଇଆଡ଼େ ନାଇଁ ରଖା। ଇଆଡ଼େ ଦେଖା। ହେଲା, ହେଲା, ଦେଖ। ଠିକ୍ ହେ ବା। ଟୁପି। Belated happy birthday. Belated happy birthday to Mai. Mai, happy birthday. Thank you. Happy birthday. Thank you. Thank you. A, happy birthday. Happy birthday. ତ ଖାଇଗଲେ, ଖାଇଗଲ। ଏ ଉପରଟା ରହ। ଷ୍ଟାର୍ଟ। ଏଇଟା ଧର, ଏଇଟା। Happy birthday, Gita. Thank you. ଦେ, ମୋ ଖାଇ ଦେ, ମୋ ମଜା। ହଁ, ହେଲା, ହେଲା। ମୋର୍ ବାଲାଟା କି ତାର ବାଲା? ନମ କରିଦେ, ନମ କରିଦେ। ଖୁସ୍ ରହ, ଖୁସ୍ ରହ, ଖୁସ୍ ରହ। ମାଇ, ଇଆଡ଼େ ଦେଖ, ହ୍ୟାପି ଆନିଭର୍ସରୀ। ୟସ୍। 45। ତ ଘରକେ ଆସିକିନା ପହଞ୍ଚି ଗଲୁନ। ଆଉ ବାପା ନାଇଁ ଯାଇଥି, ତ ତାଙ୍କର୍ ଲାଗି ସେନୁ ଆନିଦେଲୁ। ଆଉ ଖାନା ବି ମସ୍ତ ୟମି ଥିଲା, ବହୁତ ମସ୍ତ ଲାଗଲା ବର୍ଥଡେ ସେଲିବ୍ରେସନ୍। ଆଉ ତାନିକେ ୱାନ୍ସ ଏଗେନ୍ ହ୍ୟାପି ବର୍ଥଡେ। ତ ଇଥିର୍ ସାଙ୍ଗେ ଆଜି ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ ଟେ କରବେ, ବହୁତ ଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ବ୍ଲଗଟା ଆପଣମାନକେ କେନ୍ତେ ଲାଗଲା। ଆଉ ଆମର ତାନିକେ ବି ବହୁତ ସାରା ୱିଶେସ୍ ଜଣାବେ। ତ ଇଥିର୍ ସାଙ୍ଗେ ରହିଲି, ଜୁହାର।